ଆମେ ସବୁବେଲେ ଭାବସୁଁ ନା କି ଭଗବାନ ଆମକେ କିଛି ନାଇଁ ଦେଇ, ଆମର୍ ଭିତରେ କିଛି ଟ୍ୟାଲେଣ୍ଟ ନାଇଁନ। ବଟ୍ ମୁଇଁ ଗୁଟେ ଆଜି ମୋର୍ ଏନ୍ତା ସାଙ୍ଗର ଷ୍ଟୋରି କହେମି, ଯେନ୍ଟା କି ତମକେ ମାନକେ ଜାନବାର ଜରୁରୀ ଆଏ। ସୁନୀଲ, ମୋର୍ ନାଁ ନୁହେଁ, ମୋର୍ ସାଙ୍ଗର ନାଁ ବି ସୁନୀଲ ଆଏ। ଆମେ ଦୁହେଁ ଗୁଟେ କଲେଜରେ ପଢୁଥିଲୁ ଆଉ ଟ୍ୟୁସନରେ ଗୁଟେ ପାଖେ ହିଁ ବସୁଥିଲୁ ଆଉ ବହୁତ ବଢ଼ିଆ ସାଙ୍ଗ ବି ଥିଲୁ। ବଟ୍ ମୁଇଁ ପ୍ରାୟ ଟାଇମ୍ ଦେଖେଁ, ସୁନୀଲ ସବୁବେଲେ ପେନସିଲ୍ ଆଉ ପେନ୍ ନେଇକିରି କିଛି ନା କିଛି ଡ୍ରଇଂ କରୁଥାଏ, ସେଟା ଭଲ୍ ଦିଶୁ ବା ଖରାପ ଦିଶୁ। ଆମେ ସେତେବେଳେ ଏତା ଡ୍ରଇଂକେ ହେତ୍କି ନୋଟିସ୍ ହିଁ ନାଇଁ କରି, କାଁ ଯେ କି ଡ୍ରଇଂ ମାନେ ହେତ୍କି ଆଟ୍ରାକ୍ଟିଭ୍ କି ରିଏଲିଷ୍ଟିକ୍ ବି ନାଇଁ ଥାଇ। ବଟ୍ ଆଜି 4-5 ବର୍ଷ ପରେ ଯେତେବେଳେ ମୁଇଁ ତାର ଇନଷ୍ଟାଗ୍ରାମ ଆଇଡି ଖୋଲିକି ଦେଖିଲି, ଏତ୍କି ସୁନ୍ଦର ସୁନ୍ଦର ରିଏଲିଷ୍ଟିକ୍ ପୋର୍ଟ୍ରେଟ୍ ମାନେ ବନେଇଛେ ଯେ ଦେଖିକି ପୁରା ମୋର୍ ଦିଲ୍ ଖୁସି ହେଇଗଲା। ଯେତେବେଳେ ମୁଇଁ ପଚାରିଲି, "ଭାଇ, ତୋର ତ ଏତ୍କି ଭଲ୍ ଡ୍ରଇଂ ନି ହଉଥି, କେନ୍ତିକି ଏତ୍କି ଭଲ୍ ହେଇଗଲା?" ସେ ମତେ କହେଲା କି ଭାଇ, ଯଦି ଶିଖବାର ଜୁନୁନ୍ ଥିବା ନା, ତମେ କେନ୍ସି ବି ଥ୍ରୁରୁ ଶିଖିଯିବ। ଆଉ ମୁଇଁ ନିଜେ ୟୁଟ୍ୟୁବରୁ ହିଁ ଶିଖିଛେଁ କହେଲା। ତାପରେ ମୁଇଁ ପୁରା ସକ୍। ଯଦି ଆମର ଇଚ୍ଛା ଶକ୍ତି ଅଛେ ନା, ଆମେ କିଛି ବି ଜିନିଷ କରିପାରମା। ଖାଲି ଗୁଟେ ଷ୍ଟେପ୍ ଆଗକେ ପାଦ ବଢ଼େଇ ଦେଖ। ଓ ପୁରା ବହୁତ ପରିଶ୍ରମ କରୁଛେ। ତମେ ଖାଲି ଯାଇକି ଥରେ ତାର ଆଇଡି ଚେକ୍ କର, ତମର ଦିଲ୍ ବି ଖୁସି ହେଇଯିବା ପୁରା।